ବର୍ତ୍ତମାନ ମୁଇଁ ପହଞ୍ଚି ଯାଇଛେ ଆମର ଧାନ ଡଲିକେ, ଇହାଦେ ଧାନ କାଟବାର୍ ଲାଗି। ଆର୍ ଇଆଡ଼େ ମୋର୍ କାକା ମାନେ କାଟୁଥିଲେ ବୋଲେ ତାକର୍ ବାଟେ ବୁଲି ଯାଇଛେ। କେନ୍ତା କାଟୁଛନ୍ ଚାଲ ଦେଖବ, ତାକର୍ ଧାନ କେନ୍ତା ହେଇଛେ ଦେଖାମି ଚାଲ। ଇଟା ପାଏନ୍ ବୋତଲ ବି ଆନଛନ୍, ତାକର୍ ମୋବାଇଲ ଏଟା ସବୁ ଥୁଇ ଦେଇଛନ୍, ଦେଖି ପାରୁଥିବେ। ତାକର୍ ଧାନ ବହୁତ ବଢ଼ିଆ ହେଇଛେ, ତ ମିଲିଯିବା ଏଇଥର 60-70 ପାକେଟ୍, ଦେଖି ପାରୁଥିବେ। ଇଟା ଇହାଦେ ଶୁରୁଆତ କରିଛନ୍, ଆର୍ ଦୁଇ ଲୋକ ମିଶିକରି ଯେନ୍ ତୁଡ଼େ କାଟୁଛନ୍ ଯେ ମୋରଟା ଯାସି କାଟମି ନ ହୋ, ଏମନ୍ ଏକଲା ଯାଉଛେ ଆର୍ ତିନିଟା ଦା ନେଇକରି ଯାଉଛେ। କିଏ କିଏ ଆସିଲେ ନି କଟେ ମଗାମେ। ତ ଏଇନେ ହଲମନ ଚଉଛନ୍, ଦେଖି ପାରୁଥିବ। ଫାଇନାଲି ପହଞ୍ଚି ଗନି। ଏଇଟା ହଉଛେ ଆମର ଧାନ ଡୁଲି। ଦେଖ, ଏଇଟା ଗୁଟେ ମତେ ବି ଆମର ଧାନ ଡୁଲିକେ ଯିବାର କାଜେ କେତେ କିନ୍ଦ୍ରା ପଡୁଛେ। ତ ଦୁଇଟା ଭିତରୁ କେନ୍ଟା କାଟିମି ଭାବି ନାଇଁ ପାରବା। ଚାଲ, ଯେନ୍ଟା ହଉ ଗୁଟେ କାଟିଦେମା ଆଉ। ଏବେ ତ ଧାନ ଡୁଲିକେ ଉଠି କରି କାଟି ପକାସି।